Hey guys, welcome to my new video. ଆଉ ମୁଇଁ ଇ 2-3 ଦିନ୍ ହେଲାନା ଦେଖୁଛେଁ ଯେ ଗୁଟେ ଭିଡ଼ିଓ ଟ୍ରେଣ୍ଡିଂ ନେ ଅଛେ। କେନ୍ଟା? ଇ SC, ST ଲୋକ୍ ଯଦି ଖ୍ରୀଷ୍ଟିଆନ ହେବା, ମୁସଲିମ୍ ହେବା ବଲେ ସେମାନେ ତାଙ୍କର୍ କୋଟାର ଯେନ୍ ପାଉଥିଲେ ସୁବିଧା, ସେ ସୁବିଧା ଆରେ ନେଇ ମିଲେନା। ତ ଆମର୍ ଏରିଆନେ ଯେତେ SC, ST ଲୋକ୍ ଅଛନ୍, ସବୁ ତ କାଏଁ ସୁବିଧା ପାଇଛନ୍ କି ନାଇଁ, ମୁଇଁ ତ ନାଇଁ ଜାନେ, ବାକି ସବୁ ଯାଇକରି କେରଲ୍ ନେ ଅଛନ୍। ବଲେ କେରଲ୍ ଯିବାର୍ ଲାଗି ବି ବଲେ ପ୍ରଥମ୍ ନେ ଓଡ଼ିଶା ନେ ରୋଜଗାର୍ ତକ୍ ତ ଦେବାର୍ ନାଇଁ SC, ST ଲୋକ୍କେ। ତାଙ୍କର୍ ସୁବିଧା ତ କିଛି ନାଇଁ, ବରଂ ନାଇଁ କି ସେ OBC ବାଲେ, ଜେନେରାଲ୍ ବାଲେ ସବୁ ହାଇଫାଇ ନେ ଚଲୁଛନ୍। ତ ବାକି ସବୁ କେରଲ୍ ନେ ରହିଛନ୍। ଆମର୍ ଏରିଆ ମାନକେ ଆସନ୍, ଚେକ୍ କରନ୍, ଦେଖନ୍ ଟିକେ SC, ST କୋଟାର କାଣା ସୁବିଧା। ସବୁ ଯାଇ କେରଲ୍ ନେ, ଫ୍ୟାମିଲିକେ ନେଇକରି କେରଲ୍ ନେ ରହୁଛନ୍। ଇ ସୁବିଧାର୍ ଲାଗି ଡର୍ ଲାଗୁଛେ ଆମକେ, ଖ୍ରୀଷ୍ଟିଆନ ହେବାର୍ ଲାଗି, ମୁସଲିମ୍ ହେବାର୍ ଲାଗି, ଇ କୋଟା କଟିଯିବା, ଇ କୋଟାର ସୁବିଧା ନାଇଁ ମିଲେ ବୋଲି। କାଣା ସୁବିଧା ଦେଇଛେ ଓଡ଼ିଶା ସରକାର ଯେ ସବୁ ଖାଲି SC, ST କୋଟାଟା ଯିଏ ଯଦି ଖ୍ରୀଷ୍ଟିଆନ ମୁସଲିମ୍ ହେବା ବଲେ କଣ୍ଟା ପିଟା ମାନେ କେନ୍ତି ହେବେ, ଏଟା ସେଟା ବୋଲିକରି ମଜାକ୍ ଉଡ଼ଉଛନ୍। Give me answer, please. ଆମର୍ ଓଡ଼ିଶାର ଆମର୍ ଏରିଆ ମାନକେ ଦେଖି ଆସନ୍, ଯେନ୍ ଜଙ୍ଗଲ ଫଙ୍ଗଲ, ଯେନ୍ ପାହାଡ଼ିଆ ଅଞ୍ଚଳର ଲୋକମାନେ କେନ୍ ହାଲ୍ ନେ, କେନ୍ ପରିସ୍ଥିତି ନେ, ତାଙ୍କର୍ ଘର୍ ଦୁଆର୍ ଦେଖ। ଅଧା କେରଲ୍ ନେ ଅଛନ୍, ଗୋଟେ ଦୁଇଟା ଜଙ୍ଗଲ ନେ ରହିକରି, ଜଙ୍ଗଲ ମାରିକରି ଚାଷ୍ କରି ଚଲୁଛନ୍। ସୁବିଧା, କୋଟାର ସୁବିଧା କେତେ ଦଉଛନ୍ ସରକାର, ଆମକେ ଦେଖବାର୍ ନାଇଁ।